ହ୍ୟାଲୋ ଫ୍ରେଣ୍ଡସ୍, ଆର୍ ଇଟା ହଉଛେ ଅଷ୍ଟମୀ ଦିନର୍ ଭିଡିଓ। ସପ୍ତମୀ ତ ଭାଇ ଜିଇଁତିଆ, ଅଷ୍ଟମୀ ଜିଇଁତା ପିନ୍ଧା ହେସି, ପିନ୍ଧସୁଁ ତାର୍ ମାନେ। ଅଷ୍ଟମୀ ଦିନର୍ ଭିଡିଓ, ମଙ୍ଗଳବାର ଦିନର୍ 30 ତାରିଖର ଭିଡିଓ। ଆଜି ଆସବେ ନା ରାତିରେ ଅର୍ଚ୍ଚନା ପାଢ଼ୀ। ଇଟା ଆମେ ସକାଲୁ ସକାଲୁ ଗାଧି ଗୁଧା କରି ଯାଉଛୁଁ ବନ୍ଧକେ, ପୂଜା କରି କାକେର୍ ଚକି ଗାଡ଼ି, ଜିଇଁତା ପିନ୍ଧମୁ, ବତି ଉହୁଲାମୁ। ଆର୍ ଇଟା ଦେଖୁନ୍ ଫ୍ରେଣ୍ଡସ୍, ପଲେଇ ଆଇଲୁନ ଆମେ ବନ୍ଧକେ। ଆର୍ ଗାଧି କରି ଥିସୁଁ ନା, ଗାଧବାର୍ ଟେନସନ୍ ନି ଥାଏନ, ଖାଲି ପୂଜା କରବାର୍ ଟେନସନ୍। କେତେ ଉଜାଲା ହେଇଗଲାନ। ଏଟା ଆମର୍ ପୂଜା ବି ଷ୍ଟାର୍ଟ ହେଇଗଲାନ, ପୂଜା କଲୁଁ। ତାପରେ ଶେଷେ ନାଇଁ କେଁ ଇଟା ଯେନ୍ ମୁଗ୍ ଆଠଟା, ତାପରେ ସର୍ ହଉ କି କଦଲୀ, ତାପରେ ସେ ପୂଜା କଲା ଚଉଲ୍ ଆଠଟା, ଏନ୍ତା କରି ସେ ବତି ଆଠଟାକେ ଉହୁଲେଇ ଦେଇକରି ସେଟା ଗିଲା ହେସି ଆର୍ ଜିଇଁତିଆଟି ପିନ୍ଧା ହେସି। ହେନ୍ତା କରସୁଁ ଆମର୍ ଇଆଡ଼େ। ଏଟା ମୋର୍ ଭିଡିଓ ଆର୍ କିଏ କରବା? ଇମାନକର୍ ଭିଡିଓ ଇଟା ମୁଇଁ କରିଛେଁ। ବତି ଉହୁଲାଲା ବେଲେ ଆନରେ ମୁଇଁ ଭିଡିଓ କରସି ବଏଲି। ଆର୍ ଫିର୍ ଏଛେନ୍ ନି ମନ୍ଦିର୍କେ ଯିମୁ ଫିର୍, ଇଟା କରି ସାଏଲେ। ହେଟା ଜିଇଁତା ଆମର୍ ଭୁଆସେନ୍ ଇଟା ପିନ୍ଧୁଛନ୍ ଫିର୍। ଇଟା ଫିର୍ ଜିନିଷ୍ ପତର୍ ଯୁଗରଉଛୁଁ, ମନ୍ଦିର୍ ଯିମୁ। ମନ୍ଦିର୍କେ ଆଇଲି ନା ମୁଇଁ, ମୋର୍ ଦିଲ୍ ପୁରା ଖୁସ୍ ହେଇଗଲା ଦେଖିକରି। କାଏଁଥିଲେ କହ ତ, ପୁରା ପାର୍କ କେନ୍ତା କରିଦେଇଛନ୍, ପୁରା ମସ୍ତ। ଏଟା ସେ ଲୁସ୍ ଲୁସ୍ ଘାସ, ଚାଲବ କେନ୍ତା ଭଲ୍ ଲାଗ୍ସି। ଚଲେଇ ଦେସନ୍ ନି କେନ୍ତା ଇବା, କି ଜାନେ, ବାକି ଭଲ୍ ଲାଗ୍ସି। ଏ ମହାପ୍ରଭୁକେ ପାଏନ୍ ପୁନା ଟିକେ ରୁପୁଁ। ଆରୁ ଅଛି କାଁ ଆରୁ? ଏଟା ପୂଜା ପାଠ କରି ସାଇଲୁ ଆର୍ ଆମେ ଯାଉଛୁଁ ମନ୍ଦିର୍ ଭିତରର୍ ଭିଡିଓ ଆର୍ ମୁଇଁ ନାଇଁ କରିନ। ବାକି ନାଇଁ ପୂଜାରୀ କାକା ବି ନାଇଁ ଥିତେ। ଆମେ ଏଟା ପାଏନ୍ ଗୁଡ଼େ ଗୁଡ଼େ ରୁକଲୁ, ମହାପ୍ରଭୁକୁ ଦର୍ଶନ କଲୁ, ମୁଡ଼ିଆ ମାରଲୁ ଆର୍ ଯାଉଛୁଁ ଇଟା। ଆର୍ ବାଟେ ନାଇଁ ଇଟା ଦେଖୁନ୍ କଦମ୍ ଗଛ୍ ଅଛେ, ହନୁମାନ ମହାପ୍ରଭୁ ଅଛନ୍। ଆର୍ ତାପରେ ଇଟା ଗୁଟେ ଜଣେ ଅଲେଖ ବାବାଟେ ରହେସନ୍, ଯେ ଏଟା ଆମର୍ ଭୁଆସେନ୍ ବଏଲେ ଦର୍ଶନ କର୍ମା ବାବାଙ୍କୁ ଟିକେ ବଏଲେ, ଚାଲ କର୍ମା, ମାଡ଼ି ଚାଲ ବଏନୁ ହେଟା। ବାବାଙ୍କୁ ଇଟା ସମସ୍ତେ ଦର୍ଶନ କରୁଥିଲୁ, ସେ ଆଶୀର୍ବାଦ ଦଉଥିଲେ। ମଙ୍ଗଳକର କଲ୍ୟାଣ ଦେବ ପ୍ରଭୁ, ଧନପତି ପୁତ୍ରପତି ପିତା ମାତା ଈଶ୍ୱର କର, ଦେଶ ବିଶ୍ୱ ବନ୍ଧୁ ବାନ୍ଧବ ଯୋଗ୍ୟ ଲାଭ କର ପ୍ରଭୁ। ଆଇଁଷ ନେଇ କୁଲବଂଶ ରାଜପତି ବାଳକ ଆଇଁଷ ବିଦ୍ୟାର ଏ ଗୃହ ଜନ୍ମର ପିତୃ ଉଦ୍ଧାର କର, ଏ ପଞ୍ଚମୁଖ ଯଜ୍ଞର ପିତା ମାତାର ସର୍ବର ଖଣ୍ଡନ ମହାପୁରୁଷ ଦୟା ମହିମା ଅଲେଖ। ଏଟା ଫିର୍ ଆଜି ମାନଙ୍କର ମଙ୍ଗଳବାର କିନି ଆମର୍ ଘରର୍ ତାର୍ ମାନେ ଏଟା ସେ ଗୁର୍ ପିଠା କରିଛନ୍, ଗୁର୍ ସାନି କରି, କଞ୍ଚା ଗୁର୍। ଏଟା ଫିର୍ ଭାଇ ଜିନ୍ତା ବାଲିକର୍ ଲାଗି କରାହେଇଛେ। ଏଟା ମୁଗ୍ ବରା ଆଜି ଗୁର୍ ପକା। ଇଟା ଫିର୍ ରାନ୍ଧିଛନ୍ ଜୁଖା, ତାକର୍ ଦେବତା ପୂଜାରେ ଜୁଖା ନିକେ। ଜୁଖା ହେଲେ ଦନାରେ ବାଢ଼ି ହେସି ନା, ଖିରି ହେଲେ ତ ଢଲି ଯାଏସି ପତଲା ହେଇକରି। ଏଛେନ୍ ଇଟା ଷ୍ଟାର୍ଟ ହେଇଗଲାନ ଆମର୍ ଜିଇଁତା ଉତରା। ଇଟା ଆମର୍ ଭୁଆସେନ୍ ତାକର୍ ଭାଇକେ ଜିଇଁତା ଉତରଉଛନ୍। ଇମାନେ ଆକ୍ଚୁଆଲି ନା ଯାଏସନ୍ କରି ତାକର୍ ଗାଁ ଡଙ୍ଗାବାହାଲକେ ଯେ, ଇ ବର୍ଷ ଇମାନେ ଆଇଛନ୍ ବେଲେ ଅର୍ଚ୍ଚନା ପାଢ଼ୀକେ ଦେଖି ଆଇଛନ୍ ଆମର୍ ଗାଁକେ ରାତିର୍ ପ୍ରୋଗ୍ରାମ। ଇଟା ଫିର୍ ଷ୍ଟାର୍ଟ ହେଇଗଲା ମୋର୍ ଜିଇଁତା ଉତରା। ହେଟା ମୋର୍ ଭାଇ କହୁଥିଲା ନି, ଟିକା ମଖାଲେ ଗୁଟେ ସୁନ୍ଦର କରି ମଖାବ ବୋ ବୋଲୁଥିଲା। ବଏଲେ ମୁଇଁ କହୁଥିଲି ହେଟା ସୁନ୍ଦର କରି ଏଖା ମଖେଇଛେଁ ବୋ ବୋଲିକରି। ବଏଲେ ଚନ୍ଦନ ଭିତରେ ସିନ୍ଦୁର ଦେବ ବୋଲୁଥିଲା, ବଏଲେ ମୁଇଁ ହେନ୍ତା କରି ଏଖା ମଖେଇଥିଲି। ମୁଇଁ ଜିଉଁତିଆଟେ ପିନ୍ଧାସି ବି ଆର୍ ହାତେ ବାନ୍ଧସି ବି। ଜଣେ ଜଣେ ଅଛନ୍ ଯେ ନି ଖାଲି ହାତେ ବାନ୍ଧସନ୍, ହେଲେ ହେନ୍ତା ନାଇଁ କରବେ ଫ୍ରେଣ୍ଡସ୍ ମାନେ, ଯେନ୍ ମାନେ ମୋର୍ ଭିଡିଓକେ ଦେଖୁଛନ୍ ବଏଲେ। ଆମେ ଜିଉଁତିଆ କାଣା ପିନ୍ଧାବାର୍ ଲାଗି, ପିନ୍ଧବାର୍ ଲାଗି ବଏଲେ ପିନ୍ଧାବେ। ଇଟା ଫିର୍ ମୋର୍ ସସ୍ମିତା ବହେନ୍ ପିନ୍ଧଉଥିଲା ତାର୍ ଦାଦାକେ। ଇଟା ଫିର୍ ଆମେ ଫଟୋ ହେଇଛୁଁ। ମୋର୍ ସାନ୍ ଭାଇ ତ ଛୁଟି ନି ମିଲଲା, ନି ଆସି, ସେ ପରେ ଆସ୍ବା, ତାର୍ ଭିଡିଓ ବି ଦେମି ମୁଇଁ, ଦେଖବେ। ଇଟା ନିନି ଫିର୍ କରିଥିଲା ଭାଇ ଜିଇଁତା ନା, ବାବୁ ମାନଙ୍କୁ ଇଟା ଦୁଇଟାକେ ଉତରଉଛେ, ତାହାକେ ଟିକେ ବତାବାକେ ପଡୁଛେ। ଆର୍ ସେ ଅଙ୍କିତକେ ତ ଗାଧି ଯା ବୋଇଲୁ ଯେ ସେ ଗାଧୁଛେ ଯେ ଗାଧୁଛେ ଯେ ଗାଧୁଛେ ନ। ଇମାନେ ଇଟା ହସୁଥିଲେ, ହସି ମରବ। ଛୁଆମାନଙ୍କର କଥା କାଣା ବତେଇ ବତେଇ ଅଥା ହେବ। ଆରେ ପିଞ୍ଚୁଡ଼ି ଛୁଆମାନଙ୍କର କଥା ତ ନି କହନ। ଆମର୍ ବାବୁ ତ ଖୁ ଖୁ ଏଟା କେନ୍ତା ହଉଛେ, କାଲି ଉଠିକରି ପଲାମି ବୋଲିକରି। ଇଟା ମୁଇଁ ତାହାକେ ବହଲେ ଧରି ଧୁରା କରି ଦଉଥିନି। ଆର୍ ଇଆଡ଼େ ଭିଡିଓ ବାଲେ ମାନେ ବି, ଭିଡିଓ ବାଲେକୁ ବି ଧନ୍ୟବାଦ। ସେ ନନଷ୍ଟପ୍ ଭିଡିଓ ମାନେ କରୁଛନ୍, ଜଣେ ପରେ ଜଣେ, ଜଣେ ପରେ ଜଣେ କର୍ଟା। ମୁଇଁ ସର୍ଟରେ ଦେମି ବୋଲି ନା ସେନ୍ତା କରି କରିଛେଁ ବେଲେ ଏଇଟା ଟିକେ ଟେଢ଼ା ମେଢ଼ା ଲାଗୁଥିବା ଭିଡିଓ, ସେଥିର୍ ଲାଗି ଇଗ୍ନୋର କରବେ। ଚ୍ୟାନେଲ୍ରେ ନୂଆ ଅଛନ୍ ବେଲେ ପ୍ଲିଜ୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରବେ, ଭିଡିଓକେ ଭଲ୍ ଲାଗଲେ ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ। ଲେଟ୍ରେ ଭିଡିଓ ଯାଉଛେ ବୋଲି ଟିକେ ଖରାପ ନି ଭାବବେ ଫ୍ରେଣ୍ଡସ୍, ଫୁଲ୍ ୱାଚ୍ କରବେ। ଆପଣମାନଙ୍କର ସପୋର୍ଟ ଭଲ ପାଇବାର୍ ଲାଗି ତ ଚ୍ୟାନେଲ୍ ଚାଲିଛେ ଆର୍ ଭିଡିଓ ବନା ବି ଚାଲିଛେ। ସେନ୍ତା ଭଲ ପାଇବାର୍ ସପୋର୍ଟ ଟିକେ ଟିକେ ଦଉଥିବେ। ରାତିରେ ତ ଅର୍ଚ୍ଚନା ପାଢ଼ୀ ଆସିଥିଲା, ତାର୍ ଭିଡିଓ ବି ମୁଇଁ ଦେମି, କରିଛେଁ ବହୁତଟି। ଫୋନ୍ରେ ନା ଏତେ ଷ୍ଟୋରେଜ୍ ହେଇଯାଉଥିଲା ଯେ ନି କହନ, ହେଲେ ବି ମୁଇଁ କରୁଥିଲି ନ ଭିଡିଓ। ବାକି ହେନେ ଟିକେ ଛାଡ଼ବାର୍ ପ୍ରୋବ୍ଲେମ୍ ଥିଲା ବଲ ତ, କାଣା କି ହେନେ ସେ ଜିଓ ଫାଇବର୍ ମାନେ ଲଗେଇଛନ୍ କିନି, ବେଲେ କାଣା କାଣା ମାନେ ହଉଥିଲା ଯେ କେତେ କହେମି ବା, ବକର୍ ବକର୍ ହେଇକରି ଥଉନ, ଏତ୍କି କହେସିନ। ଆର୍ ଇଟା ହାତେ ବାନ୍ଧି ଦଉଥିଲା ନିନି ବାବୁ ମାନକର୍। ଆରୁ ସବୁ ବତାବାକେ ପଡୁଥିଲା, ଚନ୍ଦନ ଟିକା ମଖା, ପ୍ରସାଦ ଦେ, ଛୁଆ ଲୋକକେ ନା ହେନ୍ତା। ନିନି ବାକି ନାଇଁ କେଁ ଉପାସ ନି ରହେ କହ ତ, ଚଢ଼େଇ ଦେସି ଖାଲି, ଆମେ ଚଢ଼େଇ ଦେସୁଁ ତାର୍ଟା ନଡ଼ିଆ ବତି ଏନ୍ତା କରି କରି। ଆର୍ ଖାଲି ସେ ଗାଧି ପାଧି କରି ଉତରାସି। ଏଟା ଆମର୍ ଛୁଆ ବାବୁ ଏଟା କେନ୍ତା ହଉଛେ ଖାଲି ଦେଖ ତ, ପିନ୍ଧେଇ ନି ହୁଏ ବୋଲିକରି ମରିଯିବ ଛୁଆ ମାନକର୍ ନେ। ଆର୍ ସେ ଅଙ୍କିତ ତ ଆମର୍ ଆସିନି ଥାଇ, ତାର୍ ମୁଡ଼ିଆ ମାରରେ ମୁଇଁ ନାନୀକେ ବୋଲୁଥିନି ହେଟା। ବଡ଼ ବାବୁ ତ ଆମର୍ ମୁଡ଼ିଆ ମାରଲା, ସାନ ବାବୁ ହେଟା ପଲେଇ ଆଉଥିଲା ଯେ ତାର୍ ମା ହେଟା ଧରିନେଲେ। ଆର୍ ମୁଡ଼ିଆ ମାର୍, ମୁଡ଼ିଆ ମାର୍ ବୋଲୁଥିଲେ ଯେ ନାଇଁ ମାରଲା। ତାର୍ ପରେ ଫିର୍ ପଲେଇ ଆଏଲା ମୋର୍ ପାଲି। ମୁଇଁ ନା ଭିଡିଓ ମାନକୁ ସ୍ପିଡ୍ ଟିକେ କରିଦେଇଛେଁ। ଏଇନା ମୋର୍ ଶମ୍ଭୁ ଭାଇ, ଶମ୍ଭୁ ଭାଇକେ ଫିର୍ ଚାଲିଛେ ମୋର୍ ଜିନ୍ତା ପିନ୍ଧା। ସେ ଯାଇଥିଲା ନି ଇଆଡ଼େ ସାଡ଼େ, ଆରୁ ଆସ୍ଲା ବେଲେ ମୁଇଁ ତାହାକେ ହେଟା ଜିନ୍ତା ପିନ୍ଧାଲି, ମୁଡ଼ିଆ ମାରଲା, ଆଶୀର୍ବାଦ ଦେଲି, ମା ଦୁର୍ଗା ଭଲ୍ କରି ରଖିଥଉନ୍। ଏଟା ଫିର୍ ବାବୁ ପଲେଇ ଆଏଲା ବେଲେ ନିନି ଏଟା ତାହାକେ ଜିନ୍ତା ଉତରଉଛେ। କାଣା କରବ, ପୁରା ଶେଷେ ଯିସି ତ। ବହୁତ ସୁସ୍ତିଆ ପିଲାଟି କିନି ଆମର୍, ନି କହନ ତାର୍ କଥା। ହେଟା ତାର୍ ବହେନ୍ ଜିନ୍ତା ପିନ୍ଧାଲା ଯେ ମତେ ନି ହୁଏ ବୋଲୁଥିଲା। ହେଟା ତାର୍ ଶମ୍ଭୁ ମାମୁ ଫିର୍ ଭିଡିଓ କରୁଛେ ଇଆଡ଼େ, ଇମାନକର୍ ହସି କଥା ଶୁନଲେ ତ ହସି ମର୍। ଏଟା ଫିର୍ ମୋର୍ ଭଉଣୀର ସାଙ୍ଗମାନେ ବୁଲି ଆଇଥିଲେ, ସବୁ କଥା ପାଖେ। ଆର୍ ମୋର୍ ବହେନ୍ ନା ବହୁତ ମନେ ପଡୁଥିଲା, କାଣା କହେବ ତାର୍ କଥା। ଆଜି ମଙ୍ଗଳବାର କିନି, ଏଟା ମଙ୍ଗଳବାର ପୂଜା ବି କରାହଉଛେ। କୋ ନେବ କେଁ? ରଖିଛ କେଁ? ଛାଡ଼ିଦେବା। ସବୁଆଡ଼େ ବସିଛନ୍, ଇଆଡ଼େ, ସିଆଡ଼େ, ଦିଆଦି ସବୁ। ସିଆଡ଼େ ବି ହେଟା ଅଧା ବସିଛନ୍, ଜେଣ୍ଟସ୍ ମାନେ ସିଆଡ଼େ ବସିଛନ୍ ଆଜି। ଦାଇଲ୍, ତରକାରୀ, ଶାଗ୍, ଖିରି, ଦହି ବୁନ୍ଦି, ଆଉ କଷା। ଏଟା ଆରତି ଦେଖି ଯିମୁ, ଆରତି ପରେ ତାପରେ ଅର୍ଚ୍ଚନା ପାଢ଼ୀ ପ୍ରୋଗ୍ରାମ ଦେଖମୁ। ନାଇଁ, ନାଇଁ, ମୁନି ମାରିଆ ରଖି ଭैया। ମୁଇଁ ବୋଲଛି, ଏଟା ଆମେ ଦର୍ଶନ କରି ଯିମୁ ଏଛେନ୍ ସନ୍ଧ୍ୟା ଆରତି। କରି ବେଲେ ଆମର ସେ କାକା ଘର ରିଲେଟିଭ ମାନେ ଯେତେ, ତାପରେ ତ ହାଡ଼େ ଷ୍ଟାଣ୍ଡ ବନିଛେ। ଇଆଡ଼େ ଘଣ୍ଟ ବାଲେ ଫିର୍ ଠିଆ ହେଲେନ ରେଡ଼ି। ଜୟ, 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 ଜୟ। ଏ ଶ୍ୟାମ। ହରି ବୋଲ। ହରି ବୋଲ। महिषासुरमर्दिनि रम्यकपर्दिनि शैलसुते।